ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର୍ ଚ୍ୟାନେଲ୍ ଝୁମି ସୁମି ବ୍ଲଗ୍‌କେ ଆପଣମାନଙ୍କର ବହୁତ ସାରା ସ୍ୱାଗତ। ଆର୍ ଆଜି ତ ଜାନିଥିବେ ଆପଣମାନେ, ସୁଦଶା ବ୍ରତ ବେଲେ କିନି, ସବୁ ଅଲଗା, ହେଟା ସଫା, ନୁନ୍ ନୁନା ଇଆଡ଼େ ରଖିଦେଇଛୁଁ। ଏଟା ଧୁଆ ରେଖା କରିକି ତ ବସେଇଛୁଁ, ମଜା ଘଷା କରି କରି। ଆର୍ ଆଜି ତ ସାଧା ସିଧା ଏକା ଭୋଗ ଲାଗ୍ବା ମା'ଙ୍କର ପାଖେ। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ମୁଇଁ ଯେତେ ପାରମି ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖୁନ୍, ଦାଇଲ୍ ହେଇଗଲାନ। ଆର୍ ସିଆଡ଼େ ବି କିନି, ଅରୁଆ ଚାଉଲ୍ ଲଗେଇଛେ ବେଲେ ଚାଉଲ୍ ଭାତ୍ ବି ହେଇଗଲାନ। କୁରି ଦେଇକରି କିନି, ମୁଇଁ ତାହାକେ ପାଗି ଦେଲିନ। ଆରୁ ମଡ଼ା ଖାଲି ମହାପ୍ରଭୁଙ୍କର ବନ୍ଦନା କରିଦେଇଥିମି ଏଦେ। ଆର୍ ଆମର୍ ପୁଚୁ ଉଠଲେ ତ ସବୁ ଛିଁ ଚୁଇଁ ଦେବା ବୋଲି ଆମେ ଜଲ୍ଦି ଜଲ୍ଦି ଏଇଟା କରିଦେଉଛୁଁ। ଲାଗି ପନିପରିବା କାଟିଦେଲାନ। ଆରୁ କିନି ଏଇଟା ମିକ୍ସ ତରକାରୀ ହେବା। ଆର୍ ଚନ୍ଦ୍ରୀ କାଟୁଛେ, ଇତି ବସେଇଛେ ଖିରି, ଆର୍ ମଡ଼ା ହେଇଗଲାନ, ଭାତ ହେଲାନ, ଦାଇଲ୍ ହେଇଗଲାନ। ଏଇଟା କିନି ପ୍ଲାଷ୍ଟିକ୍ ଲେଖେନ୍ ଦିଶୁଛେ ଏଇଟା କୁବି। ବାପରେ। ଏ ଟିକେ ସିଝାଲେ ଯେ, ବାକି ସବୁ ନା ଜହ୍ନି, ମାଖନ୍, ଆଲୁ, ବାଇଗନ୍, କୁବି ଏଇଟା ସବୁ କାଟି ଦେଇଛେ ମିକ୍ସ ତରକାରୀ। ନି ସିଝାଲେ ବାକି ଭଲ୍ ନି ହୁଏ ଚନ୍ଦ୍ରୀ ଏଇଟା। ଦେଖୁନ୍, ଖିରି ବସିଛେ, ନି ହେବାର୍ ରେ। ଟିକେ ହେବା ନା? ହଁ। ଆର୍ ଚିନି ଟିକେ ଏଇଟା କରିକିନା ଦେବି। ଚିନି ପାଇକି ଦେବୁ ଏଥିରେ ଉପରେ। ହଁ। ନି ହୁଏ। ପୁରା ପତଲା କରିକି ପାଗି ଦେବା, କାଁ ହେଲେ ଆର୍ ତାର ଉପରେ ଦେଇଦେବା। ପାଗି ଦେଲା, ଏଇଟା ଦେଇଦେଲା ଚିନିକେ ଏକା। ଏଟା କାଜୁ କିସମିସ୍ ଟିକେ ଭାଜି ଦେମା ଆର୍ ପକେଇଦେମା ଖିରିରେ। ଆର୍ ପୂଜା ସରିଗଲାନ, ଖାଲି ଅନ୍ନ ଭୋଗ ଟିକେ ଲଗାବାର ଅଛେ। ତରକାରୀ ଟିକେ ହେଇଗଲେ କେନି ଭୋଗ ଟିକେ ଲଗେଇଦେମି। ଦେ, ଢାପି ଦେ, ରଖିଦେ। ମଡ଼ା କରବାର୍ ଲାଗି ନଡ଼ିଆକେ କୁରି ଦେଲାନ। ଜତନି ଘାଣ୍ଟି ଦେଇକି ରଖିଦେଇଛୁ କିନି। ଆରୁ ଯେ, ଇଟା ମଡ଼ା ଅଧା ବନା ହେଇଛେ, ମହାପ୍ରଭୁଙ୍କର ବନ୍ଦନା ଖାଲି ବନେଇ ଦେଇଛେନ। ଆରୁ ପୂଜା କରବାର୍ ଲାଗି ବୁଇ, ହଁ, ସବୁ ଛିଁ ଛୁଆଁ ଦଉଛେ କିନି ରେ। କେନ୍ତା ରେ ଏନ୍ତା ବଏଲୁ ବୋଲି ରଖିଦେଲା ବୋଲି ପଟିଗଲା। ତରକାରୀଟା ସିଝେଇ ଦେଇଛେ ଆଗ, ତାରପରେ ଆମେ ଟିକେ ଦେବା, ଭେଣ୍ଡିକେ ଟିକେ ଭାଜି ଦେଲା। ଆର୍ ସିଆଡ଼େ କିନି ଏଟା ବସେଇ ଦେଇଛେ ଟିକେ ସିଟିଟେ। ଆରୁ ଯେତ୍କି କାମ ପଡ଼୍ସି ବୁଧବାର ଦିନରେ ବୁଆ। ଗୁରୁବାର ଦିନ ଖାଲି ରନ୍ଧା ବଢ଼ା କରବେ ଆର୍ ପୂଜା ବିଧି କାନ, ବୁଧବାର ଦିନ ବେଲେ ଯେତେ କାମ ପଡ଼୍ସି, ଘର ଦୁଆର ଧୁଆ, ରେଖା, ଲିପା, ପୁଛା, ବହୁତ ପରିଶ୍ରମ ବୁଧବାର ଦିନ ପଡ଼୍ସି। ଇଟା ଚିକରି ଥିସି ନ ତେଲ୍ ଯେ ମୁଇଁ ଡରି ମରସି ରେ, ଏନ୍ତାଟା। ତ ବୁଆ ଟିକେ ତେଲ୍ ଚିକରି ଗଲେ ଏଥର ବି ନିଶୁଲା ପଡ଼ିଯିବା। ଆର୍ ଟିକେ ହେବା ନି ହେବା ତ। ଏଟା ପାତଲଘଣ୍ଟା କାଟିଦେଲା ନା ତରକାରୀ ରାନ୍ଧବା ଯେ। ମସଲା ଗୁଣ୍ଡ ଦେଇଦେଲା, ଯେନ୍ତା ହେଇଗଲା କି ନି। ପାତଲଘଣ୍ଟା ଗୁଣ୍ଡ ସବୁ ଦେଇ ସାରିଥିଲାନ, ଯେନ୍ତା ହେଇଗଲା, ସିଝେଇ ଦେ ଟିକେ ବେଲି ଆଜି। ଆର୍ ସିଝେଇ ଦେଇକି ଏନ୍ତା ଦେଇ ଦଉଛେ, ନି ହେଲେ ଘାଣ୍ଟ ତରକାରୀ ଟିକେ ଭଲ୍ ନି ଲାଗେ କିନି, ନି ସିଝାଲେ ଟିକେ। ହେଇଗଲା ମିକ୍ସ ତରକାରୀ। ଖିରି, ଆରେ କେନେ ଏଟା ଭାତ ଆର୍ ସେଟା ଡାଲି। ହେଇଗଲା ଆମିଲ୍, ଆମିଲ୍ ଖାଲି ପରଜି ଦେବାନ ଅଛେ, ହେଇଗଲାନ ନି ହେଲେ।